ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ମୁଇଁ ଇନ ଗଧା ପଧା ସରଲା, ମୋର୍ ନିତ୍ୟକର୍ମ ସାରିକରି ମୁଇଁ ଲାଗି ପଡ଼ଲି ମୋର୍ ଡ୍ୟୁଟିନେ। ଆଉ ମୁଇଁ ବନଉଛେଁ କାଣା, ଇଟା ଆପଣମାନଙ୍କର୍ ସାଙ୍ଗରେ ସେୟାର କରମି ବୋଲିକରି ଭାବଲି। ଆଉ ଦେଖୁନ୍ ଫ୍ରେଣ୍ଡ, ମୁଇଁ ଇଟା ବନଉଛେଁ। ତ ବିନି ତ ସ୍କୁଲ ଛୁଟି ହେଇଗଲାନ, ଦଶହରା ଛୁଟି। ଆଜି ହେଲା ମହାଳୟା ଅମାବାସ୍ୟା। ସମସ୍ତଙ୍କେ ମହାଳୟା ଅମାବାସ୍ୟାର ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ତ ମାତା ଦୁର୍ଗା ଏତ୍କି କରନ୍, ସମସ୍ତଙ୍କେ ସୁଖ ସମୃଦ୍ଧିରେ ଭରି ଦିଅନ୍ ଆଉ ହସ ଖୁସିରେ ଭରି ଦିଅନ୍। ସମସ୍ତଙ୍କର ଜୀବନ ସୁଖମୟ, ଶାନ୍ତିମୟ, ହସ ଖୁସି ସବୁ କିଛି ରହୁ, ସମସ୍ତଙ୍କର ମନସ୍କାମନା ବି ପୂର୍ଣ୍ଣ ହେଉ। ତ ଇନ ମୁଇଁ ବନଉଛେଁ, ଚୁଡ଼ା ଉପମା ବନେଇ ଦଉଛେଁ। ହଜବେଣ୍ଡଙ୍କର ଡିମାଣ୍ଡ ଥିଲା, ଚୁଡ଼ା ଉପମା ଟିକେ ବନେଇ ଦିଅ ନା ବୋଲିକରି। ମୁଇଁ ପଚାରଲି ସକାଲେ, ତ ବିନିର୍ ସ୍କୁଲ ଛୁଟି ଅଛେ ଯେହେତୁ ଟିକେ ଲେଟ୍ ହେଇଗଲା, ମାନେ କପଡ଼ା ଟିକେ ଥିଲା, ଧୁଆ ପୁଛା କରତେ କରତେ ଲେଟ୍ ହେଇଗଲା, ଗଧା ପଧା କରତେ କରତେ ଲେଟ୍ ହେଇଗଲା। ତ ଏମାନକେ ପଚାରଲି, କାଣା ବନେଇଦେବି କି ଟିଫିନ୍, ଯେନ୍ଟା କି ଜଲ୍ଦି ଟିକେ ହେବା ବୋଲି। କହେଲା କି ଚୁଡ଼ା ଆନିଛ ନା, ଚୁଡ଼ା ବନେଇ ଦିଅ, ଚୁଡ଼ା ଉପମା ବନେଇ ଦିଅ ବୋଲିକରି କହେଲେ। ତାର୍ ପରେ ମୁଇଁ ଇନ ପିଆଜ ଭାଜିଦେଲି, ତାର୍ ପରେ କଞ୍ଚା ମିର୍ଚା ଆଉ ଟମାଟର ପକେଇଦେଲି, ବାଦାମ ବି ପକେଇଛେଁ, ଫୁଟନା ବି ପକେଇଛେଁ। ତାର୍ ପରେ ନୁନ୍, ହଳଦୀ ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ଟିକେ ପକେଇଦେମି, ଯେନ୍ଟା କି ଡେଲି ମସଲା ପକେଇଦେବି। ହେତ୍କି ଭିତରେ କ୍ୟାମେରା ସେଟ୍ କରୁ କରୁ ଟିକେ ଜଷ୍ଟ ପୁଡ଼ିଗଲା। ପିଆଜ ଭାଜବା ବେଲେ ଟିକେ ଜଷ୍ଟ ଲାଗିଯାଇଛେ, ଦେଖନ୍ ଟିକେ କଲା କଲା ଦିଶଛେ। ତାର୍ ପରେ ଚୁଡ଼ାକେ ଧୋଇକରି ପକେଇଦେଲି। ଗୁଟେ ଗୁଟେ ଚୁଡ଼ା ନା ଧୋଇଲେ ବି ଟିକେ ଇ ହେସି, ମାନେ ଟାଣ୍ ବି ଥିସି, ଆଉ ଗୁଟେ ଗୁଟେ ଜଲ୍ଦି ବିଲି ଯାଏସି ପାଏନ୍ ଟିକେ ହେଇଗଲା ବେଲେ। ଦେଖନ୍, ଇଟା ଟିକେ ଜଲ୍ଦି ବିଲିଗଲା, ସେଟାକେ ମୁଇଁ ଘାଣ୍ଟି ଘୁଣ୍ଟା ଦେଲି ମସଲା ସାଙ୍ଗେ। ଟମାଟର ଟିକେ ଜୋରସୋର ପକେଇଥିଲି, ଭଲ୍ ହେଇଥିଲା, ଟେଷ୍ଟ ବି ଭଲ୍ ଲାଗଲା। ଖାଇ ଖୁଆ ସାରଲି। ଆଉ କପଡ଼ା ଟିକେ ଥିଲା ଧୋଇକରି ଯେନ୍ଟା ରଖିଥିଲି, ସବୁ ଶୁଖେଇ ଦଉଛେଁ ଇନ। ବିନିକେ କହିଲି ଟିକେ ସୁଟ୍ କରିଦେ ବୋଲି, କାଁ ଯେ ନା ସେ ତ ସ୍କୁଲ ନାଇଁ ଯାଇ ନା କିନି, ମାନେ ଛୁଟି ଅଛେ, ତ ଟିକେ କରିଦେ ବୋଲିକରି। ସେ କାଣା ବୋଲସି କି ଘରେ ଥିଲେ ବହୁତ କାମ ବର୍ଗସ ତମେ, ଆଉ ମୁଇଁ ସ୍କୁଲ ଗଲେ ଭଲ୍ ଆଏ ବୋଲିକରି କହେସି। ତ ମୁଇଁ କହେସି, ଇଟା କାଏଁ କାମର କାମ ତତେ ବର୍ଗୁଛେଁ, ତୋର୍ ଏଡ଼କିଟା ବେଲେ ଆମେ କେତେ କବାର୍ କରିଦଉଥିଲୁ, ଆମର୍ ମା'କେ କେତେ ସାହାଯ୍ୟ କରିଦଉଥିଲୁ। ବାକି ତୁଇ ଯେ ଉଠିକରି ବସବାର୍ ନାଇଁ କି ବସିକରି ଉଠବାର୍ ନାଇଁ, ହେନ୍ତା ଏ, ଯେନ୍ଟା କହେଲେ ହେଟା କରସୁଁ, ନାଇଁ ତ ନାଇଁ। ଏନ୍ତା ଦୁଇ ମା ଝି ଭିତରେ ଆର୍ଗୁମେଣ୍ଟ ଚାଲିଥିଲା। ନମସ୍କାର, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆଜି ହେଇଗଲାନ ବୁଧବାର, ମହାଳୟା 2 ତାରିଖ। ଆମର୍ କ୍ୟାଲେଣ୍ଡରରେ ତ ଅଛେ ମହାଳୟା ବୋଲିକରି, 2 ତାରିଖ। ତ ମା'ଙ୍କର ଆଗମନ ହେଇସାରିଛେ ଧରା ପୃଷ୍ଠକେ, ଜଗତ ଜନନୀ ମା ଦୁର୍ଗାଙ୍କର। ତ ଚାଲୁନ୍ ଯିମା, ଆମର୍ କିଚେନ୍ ରୁମେ କାଣା ବନଉଛେଁ ଦେଖମା। ବିନି ଆଜି ଠାରୁ ବିନିର ଦଶହରା ଛୁଟି ଷ୍ଟାର୍ଟ ହେଇଗଲାନ। ଆଉ ଦେଖନ୍ ଫ୍ରେଣ୍ଡ, ଚାଲିଛେ ମୋର୍ ସାରେଗାମା ପାଧାନିସା, ବ୍ୟାକ୍ କ୍ୟାମେରା ମାରିକି ଦେଖଉଛେ। ପରେ ଇନ ଦେଖନ୍, ଚୁଡ଼ା ଭଜା ତ ବାହାର କରିଦେଲି ସେ କଡ଼େଇନୁ। ଆଉ ମୁଇଁ ଇନ ବନଉଛେଁ ଲଞ୍ଚ ଲାଗି ବୋଲିକରି, ଝଟପଟ ବନେଇଦେସି ନ ବୋଲିକରି ଭାବଲି ଆଉ ବନେଇ ଦଉଛେଁ କାଙ୍କଡ଼ ଭଜା, ଯେନ୍ଟାକି କାଲି ମଙ୍ଗଳବାର ଥିଲା, ବଜାରରୁ ଆନିଥିଲେ। ଆଉ ଫ୍ରେଶ୍ ଫ୍ରେଶ୍ ଭାଜଲେ ହିଁ ଭଲ୍ ଲାଗ୍ସି କାଙ୍କଡ଼ ଭଜା। ଏଇଠି ସବୁ ପନିପରିବା ଯେତେ ରେଟ୍ ଯେ ନାଇଁ କୁହନ ସାଙ୍ଗମାନେ, ମାନେ ଏତେ ରେଟ୍ ଯେ ଶାଗ୍ ସବଜି କାଣା ଆଉ ଖାଏବ। ତ ଇନ ଭଜା ଭୁଜି ଅଧା ଅଧି ହେଇସାରଲା ଭିତରେ ନା ଲସୁନ୍ ଟିକେ ଛେଚିକରି ପକେଇଦେଲେ ତାର୍ ସ୍ୱାଦଟା ଆଉ ଦୁଇଗୁଣା ବଢ଼ି ଯାଇସି। ଇନ ମୁଇଁ ମୁସ୍ରି ଡାଲି ଟିକେ ବସେଇଥିଲି, ସେନ ବି ଟିକେ ଲସୁନ୍ ଛେଚା ପକେଇ ଦେଇଛେଁ, ପିଆଜ ବି ପକେଇ ଦେଇଛେଁ। ତାର୍ ପରେ ଦେଖନ୍, ବିନି ଡିମାଣ୍ଡ କଲା ତାକେ ମ୍ୟାଗି ଟିକେ ବନେଇଦେବା ଲାଗି। ଆଉ କାଣା କହେବି ଆପଣମାନକେ, ହେଦିନ ଆମେ ଡିମାର୍ଟ ଯାଇଥିଲୁ ଯେନ୍ ସଣ୍ଡେ ଦିନେ, ସେଦିନ ଏନ୍ତା ବି ଯେନ୍ ମ୍ୟାଗି ମିଲସି ସେଟା ପୁରା ମଇଦା ମଇଦାର ମ୍ୟାଗି। ତ ମୋର୍ ନଜରରେ ପଡ଼ିଗଲା, ଅଟା ମ୍ୟାଗି ବୋଲି ଲେଖା ହେଇଥିଲା। ଅଟା ତ ମାନେ ଟିକେ ବ୍ରାଉନ୍ କଲର୍ର ଥିଲା ନ। ଆଉ ବନାବା ବେଲେ ଦେଖନ୍, ଏଟା ରେଡ଼ି ହେଇଗଲା ବିନି ଲାଗି ମ୍ୟାଗି ପ୍ଲେଟ୍। ଜଣଙ୍କର ଗୁଟେ ଡିମାଣ୍ଡ ଆଏ ଆମର୍ ଘରେ, ଗୁଟେ ଲୋକର୍ ଗୁଟେ କାରବାର୍ ଆଏ, ଗୁଟେ ଲୋକର୍ ଗୁଟେ ଡିମାଣ୍ଡ ଆଏ। ତ ହଜବେଣ୍ଡ ଲାଗି ବନେଇ ଦେଇଥିଲି ଚୁଡ଼ା ଉପମା, ଦୁଇ ଜଣ ଖାଇଦେଲୁ। ବିନି ହେ ସବୁ ନେଇ ଖାଏ ଚୁଡ଼ା ଉପମା, ତ ହେଥିଲାଗି ତାକେ ମ୍ୟାଗି ବନେଇଦେଲି। ମ୍ୟାଗି ଡିମାଣ୍ଡ କରିଥିଲା, ତ ମ୍ୟାଗି ସଣ୍ଡେ ଦିନ ଆଣିଥିଲି ଫ୍ୟାମିଲି ପ୍ୟାକ୍ ଗୁଟେ, ସେଟା ବନେଇଦେଲି। ଦେଖନ୍, ଗର୍ରା ବକା ମାନେ କାଣା କାଣା ଖାଉଛନ୍, ଆମର୍ ଜାମ୍ ଗଛ୍ ଗୁଛା ସବୁ ଖାଇଦେଲେନ। ଦେଖୁନ୍, ନାଇଁ ଯିବାର୍। ଏନେ ଗର୍ରା ବକା ମାନେ ଦେଖନ୍ ଟିକେ ଆପଣମାନେ। ଗର୍ରା ବକା ବୋଲସନ୍ ନା କାଣା ବୋଲସନ୍ ନା? ପିନା ସରଲା, ଲଞ୍ଚ ଖାନା ପିନା ସରଲା, ଯେନ୍ତା କି ମୁସ୍ରି ଡାଲି ଟିକେ ବନେଇଥିଲି ଆଉ କାଣା ସେଟା କାଙ୍କଡ଼, ମାଙ୍କଡ଼ ଖାଏ କାଙ୍କଡ଼ କଷି ଯେନ୍ଟା, ସେଟା ମୁଇଁ ଭାଜିଥିଲି। ତାରପରେ ସାଲାଡ୍ ଟିକେ ବନେଇ ଦେଇଥିଲି ନ, ଆଉ ବେଶୀ କିଛି ସ୍ପେଶାଲ୍ ନାଇଁ ବନେଇ। ଅଣ୍ଡା ଟିକେ ବନେଇବି ବୋଲି ଭାବୁଥିଲି, କି ଆଜି ମହାଳୟା ଅମାବାସ୍ୟା, ଆରୁ ଇମାନେ କହିଲେ କି ନାଇଁ ନାଇଁ, ନବରାତ୍ରି ଷ୍ଟାର୍ଟ ହଉଛେ, ନାଇଁ ଖାଉନା ବୋଲିକିରି କହିଲେ, ତ ନାଇଁ ଖାଇନା। ତାରପରେ ଦେଖନ୍, ଦିପହରେ ଟିକେ ଖାନା ପିନା ସରଲା ପରେ ବାହାରେ ଟିକେ ଦେଖଲି ଯେ ଆମର୍ ଜାମ୍ ତୋଲି ନଉଥିଲେ ଲୋକମାନେ, ଆଉ ହେନ ସେ ଗର୍ରା ଚରଉମାନେ, ଯେନ୍ ଛେଲ୍ ଚରଉମାନେ ଥିସନ୍ ନା, ମାନେ ସେମାନେ ଚରେଇ ଆଏସନ୍ ଇଆଡ଼େ, ଆଉ ସେମାନେ ତୋଲିକରି ଖାଉଥିଲେ। ତ ହେ ସକାଶେ ଆମେ ବାହାର୍ ହେଲୁ ଯେ ଦେଖବା ବେଲକେ କେତେ ଗର୍ରା ବକା ସବୁ ଥିଲା, ମାନେ ଛେଲ୍ ମଲ୍ ମାନେ ବହୁତ ଥିଲା। ତ ହେଟା ଟିକେ ସୁଟିଂ କରିଦେଲି, ଆଉ କାଣା କହିବି ଆପଣମାନକେ। ତାରପରେ ଫ୍ରେଣ୍ଡ, ଟିକେ ଜଷ୍ଟ ଗଡ଼ା ତଡ଼ା ହେଲି, ଟିକେ ରେଷ୍ଟ ନେଲି। ବିନି ତ ଶୋଇବାର୍ ଲାଗି ନି ଦି, ଛୁଆମାନେ ଘରେ ଥିଲେ ଯେନ୍ତା କରସନ୍ ଆପଣମାନେ ଜାନିଛନ୍ କି ଇ ଲୋକ୍ ଜଣେ ଥିବ, ଶାନ୍ତିରେ ଟିକେ ଶୋଇ ବି ପାରବ ଘଣ୍ଟେକ୍ ବି। ବିନି ତ ଖାଲି ଏମା ଉଠ୍, ଏମା ମୁଇଁ ଖେଲି ଯାଉଛେଁ, ଏମା ଇଟା ଦେ, ସେଟା ଦେ, ସେଟା କର୍, ଏଟା କର୍, କେତେ କଥା ତାର୍। ତ ବଡ଼ଟା ହେଲା ନା, ଫିର୍ ବି ତାର୍ ବହୁତ ଇ ଅଛେ। ସେ ଖେଲି ଯିବା ଲାଗି ତନାଘନା ମତେ ଉଠେଇ ଦେଲା ନିନ୍ଦ୍ରୁ, ମୁଇଁ ଉଠିଗଲି। ତାରପରେ ଏଇଟା ମୁଇଁ ଟିକେ ମସଲା ମୁସଲି ରେଡ଼ି କରିଦଉଛେ। ମୋର୍ ମସଲା ଡବାରେ ମସଲା ସରି ଯାଇଥିଲା ନ, ଆଉ ରାସନ ସାମାନ ଯେହେତୁ ଅଣା ହେଲା ନା, ହେଥିଲାଗି ମସଲା ଟିକେ ପ୍ରିପାରେସନ୍ କରି କରି ରଖ୍ସି ବୋଲିକରି ଭାବଲି। ବାକି ଗରମ ମସଲା ଟିକେ ପିସବା ଲାଗି ମୁଇଁ ରେଡ଼ି କରମି ବୋଲିକରି ଭାବଲି, ଆଉ ଦୁଇ ଚାରିଟା ଆଇଟମ୍ ନେଇଥାଇ, ଦୁଇ ତିନିଟା ଆଇଟମ୍ ନେଇଥାଇ, ଯେନ୍ ଯେନ୍ଟା କି ମିକ୍ସ କରି କରି ମୁଇଁ ପିସ୍ସି, ସେଟା ନେଇଥାଇ। ତ ସେଟା ଆଣି ସାରଲା ପରେ କରବି ବୋଲିକରି ସେଟା ନି ବନେଇନ ଗରମ ମସଲା। ଗରମ ମସଲା ଟିକେ ଅଛେ ତା, ଆଉ ବାକି ଜିରା, ଧନିଆ, ଗୁଣ୍ଡ ମାନେ ସବୁ ବନେଇଦେଲି, ପାଉଡ଼ର କରିଦେଲି, ଆଉ ସବୁ ମୋର୍ ମସଲା ଡବାରେ ପ୍ୟାକ୍ କରିଦଉଛେ। କାଏଁ ଯେ ନା ଇନ ସବୁ ରେଡ଼ି କରି ରଖିଦେଇଥିବେ ନା, ଭିଡ଼ିଓ କରବା ବେଲେ ହଉ କି ଏନ୍ତା ରନ୍ଧା ବଢ଼ା ବେଲେ ହଉ, ଅର୍ଜେଣ୍ଟ ବେଲେ ସବୁ କିଛି ପାଖେ ପାଖେ ଥିଲେ ସବୁ ଠିକ୍ ଲାଗ୍ସି, ମାନେ ରଖିଦେଲେ। ଇଟା ପଞ୍ଚ ଫୁଟନ ଟିକେ ମିକ୍ସ କରିକି ରଖୁଛେ ମୁଇଁ, ଫୁଟନା ଫୁଟନି ସବୁ କିଛି ଗୁଟେ ଡବାନେ ରଖିଦଉଛେ। ଏନେ ତେନେ ରଖିଦେଇଥିଲେ ନା ଭିଡ଼ିଓ କରବା ବେଲେ ହଉ କି ଅର୍ଜେଣ୍ଟ ରନ୍ଧା ବଢ଼ା ବେଲେ ନା ସୋର୍ ନି ଲାଗେ। ମତେ ତ ହେନ୍ତା ହିଁ ଲାଗ୍ସି, ସୋର୍ ନି ଲାଗେ କିଛି ନି। ଏନେ ତେନେ ଟାମଡ଼ି ବୁଲୁଥିବ, ସେତ୍କି ଭିତରେ ସେ ପିଆଜ ପୁଡ଼ିଯିବ, ସେ ଲସୁନ ପୁଡ଼ିଯିବ, ଯାହା କିଛି ଫୁଟନା ଡାଲି ଥିବ ସେଟା ପୁଡ଼ିଯିବ, ସେ ଶାଗ୍ ସବଜିର ଧଜ୍ଜା ହିଁ ଉଡ଼ିଯିବା। ହେଥିଲାଗି ମସଲା ମୁସଲି ଟିକେ ରେଡ଼ି କରିକି ଡବା ଡୁବିରେ ରଖିଦେଇଥିଲେ ହଠାତ୍ରେ ୟୁଜ୍ ହେଲା ବେଲେ ସବୁ କିଛି ସୁବିଧା ହେସି ବୋଲିକରି ଭାବସିଁ ମୁଇଁ। ଆଉ ଇଟା କରିଦଉଛେଁ। ଏକ୍ଚୁଆଲି ମୋର୍ ଇଟା ୱିକେଣ୍ଡର ରୁଟିନ୍ ଆଏ, ଯେନ୍ତା କି ଶନିବାର ଦିନେ ଦିନେ ଟିକେ କରସିଁ ସବୁ। ଶନିବାର ଦିନେ ଦିନେ ବୋଲେ ମସଲା ମୁସଲି ଯଦି ଖତମ୍ ହେଇ ଆସୁଛେ ନା ବୋଲେ ଟିକେ କରସିଁ, ବାକି ମସଲା ମୋର୍ ଖତମ୍ ହେଇଥିଲା ନ, ଅଳ୍ପ କିଛି କିଛି ଥିଲା, ହେଥିଲାଗି ଇନ ବନେଇ ଦଉଛେଁ। ବେଶୀ ନି, ଜିରା ପାଉଡ଼ର ଆଉ ଧନିଆ ପାଉଡ଼ର ବନେଇଦେଲି, ଆଉ କିଛି ନି ବନେଇ। ତାର୍ ପରେ ପଞ୍ଚ ଫୁଟନ ଟିକେ ବନେଇକରି ରଖିଦେଲି। ଆଉ ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ତ ହେଟା ଗୁଣ୍ଡଟା ଆମେ ନେଇକରି ଆଇଛୁଁ। ମିର୍ଚା ମିର୍ଚି ଇଥର ନେଇ ଆନଲାର୍ ନା, ଖାଲି ଗୁଣ୍ଡ ମାନେ ସବୁ ୟୁଜ୍ ହଉଛେ। ତ ଏନେ ରଖିଦେଇଛୁଁ, ମାନେ ରଖିଦେଇଛେଁ ମୁଇଁ। ଆଉ କାଣା କହିବି, ଏସବୁ ରେଡ଼ି କରିଦେଇଥିଲି। ମତେ ନା ଠିକ୍ ସେ ସୋର୍ ନାଇଁ ଲାଗେ। ଆକ୍ଚୁଆଲି ମୁଇଁ ଭିଡ଼ିଓ ବନାବା ବେଲେ ବେଶୀ ହଡ଼ବଡ଼େଇ ଯାଏସିଁ, ଇଟା ସେଟା କରିଦେସିଁ, କେନ୍ କେନ୍ ବାଟେ ଟାମଡ଼ୁଥିସି, ଇ ବାଟେ ଭିଡ଼ିଓକେ ଷ୍ଟପ୍ କର, ତାର୍ ପରେ ସେ ଗ୍ୟାସ୍ ଚୁଲାକେ ବନ୍ଦ କର, ତାର୍ ପରେ ଟାମଡ଼ି ଆନ, କେତେ କଥା ମୋର୍ ସାଙ୍ଗେ ଘଟି ଯାଏସି। ହେଥିଲାଗି ମୁଇଁ ହେ ପାଖେ ପାଖେ ସବୁ କିଛି ରେଡ଼ି କରିକି ରଖବା ଲାଗି ଚେଷ୍ଟା କରସିଁ, ବାକି ଭୁଲି ଭାଲି ଯାଏସି। ମୋର୍ ମାଇଣ୍ଡ ଟିକେ, ମତେ ଟିକେ ମେମୋରି ଲସ୍ ଅଛେ। କାଣା କହିବି ଆପଣମାନକେ, ମୋର୍ ମେମୋରି ହେତ୍କି ନାଇନ, ମାନେ ଭୁଲି ଯାଏସିଁ ଜଲ୍ଦି ଟିକେ। ତ ତାର୍ ପରେ ଇନ ଇମାନେ କହେଲେ କି ମାନେ ମୁଇଁ ଇଟା କପଡ଼ା ଲତା ଟିକେ ଧୋଇକରି ରଖି, ଯେନ୍ଟା ଶୁଖେଇଥିଲି ସକାଲୁ ସେଟା ଆନଲି, ସାଇଜ୍ ସୁଜା କରିକି ଟିକେ ରଖିଦେସିଁ ବୋଲିକରି ଭାବଲି। ମସଲା ମୁସଲି ସବୁ ରେଡ଼ି କରିକି ରଖିଦେଲି। ଯେନ୍ ଯେନ୍ଟା ଖାଲି ଖାଲି ଡବା ଥିଲା କି ଅଧା ଅଧି ଥିଲା, ସବୁ କିଛି ରାସନ ବି ପ୍ୟାକ୍ କରିକି ରଖିଦେଲି। ଆଉ ଯେନ୍ ଯେନ୍ଟା ଦରକାର ସେ ସେଟା ସେନ ରଖିଦେଲି, ଆଉ ଯେନ୍ ଯେନ୍ଟା ଟିକେ ଅଛେ ତା ସେ ସେଟା ଟିକେ ମାନେ ଏନ୍ତା ରଖିଦେଲି ସାଇଜ୍ ସୁଜା କରିକି ବୋଲନ୍ତୁ। ତାର୍ ପରେ କପଡ଼ା ଲତା ଟିକେ ସାଇଜ୍ କରିକି ରଖିଦେମା। ଆଉ କପଡ଼ା ଲତା ତ ଡେଲି ଧୋଇବା ଲାଗି ପଡ଼୍ସି। ତାର୍ ପରେ ଦଶହରା, ନବରାତ୍ରି, ତିହାର୍ ବାହାର୍ ହେଲେ ନା କପଡ଼ା ଲତା, ଘର୍ ଦୁଆର୍ ଟିକେ ଧୁଆ ପୁଛା, ସାଫ୍ ସଫାଇ କରବାଟା ଟିକେ ଇ ଲାଗ୍ସି, ଭଲ୍ ଲାଗ୍ସି। ଇ ଲୋକ୍ ତ ରହେବାଟା ନା, କାଏଁ ମାପୁରୁ ଆସିକରି ସବୁଦିନ ରହେବେ କାଏଁ? ମାପୁରୁ ବି ରହୁଛନ୍ ଆମର୍ ସାଙ୍ଗରେ, ଫିର୍ ବି ସଫା ସଫାଇ କରୁଥିଲେ ହିଁ ଭଲ୍ ଆଏ। ତ ସେ ପର୍ବପାତି ତିହାର୍ ବାହାର୍ ବାହାନାରେ ଟିକେ ସାଫ୍ ସଫାଇ ହେଇଗଲେ ତ ଆହୁରି ଭଲ୍ ଆଏ। ତ ଏଇଟା କପଡ଼ା ଲତା ସବୁ ସାଇଜ୍ ସୁଜା କରୁଥିଲି, ଇମାନେ ଆସିକରି କବାଟ ପିଟଲେ। ତାର୍ ପରେ ଗୁଟେ ଲୋକକେ ଡାକି ଆଣିଛନ୍, ତାଙ୍କର୍ କାମ୍ କରବା ଲୋକକେ, ଆଉ ଖଟ୍ ଛାଁବା ଲାଗି, ଖଟ୍ ଇ କରବା ଲାଗି। ତ ହେଟା ମୁଇଁ ବେଲୁର୍କେ ସବୁ ରେଡ଼ି କରିକି ରଖିଦେଇଥିଲି ନ, ଧୋଇ କରି ତ ସାଇଜ୍ କରିକି ଗୋଲେଇ କରି ରଖିଦେଇଥିଲି, ମାନେ ଗୋଲ୍ ଗୋଲ୍ କରିକି ଯେନ୍ ଇ କରିକି ରଖସନ୍, ସେଟ୍ କରିକି ସେଟା ରଖିଦେଇଥିଲି। ଆଉ ସେମାନକେ ନେଇଦେଲି, ସେମାନେ ସେଟା ଖଟ୍ ଛାଉଛନ୍ ବାହାରେ। ତ ଖଟ୍ ଖୁଟା ଛାଁବାଟା ଦୁଇ ତିନ୍ ଲୋକ୍ ହେଲେ ହିଁ ଭଲ୍ ଲାଗ୍ସି, ମାନେ ଦୁଇ ତିନ୍ ଲୋକ୍ ହେଲେ ହିଁ କରିହେବା, ନାଇଁ ତ ନାଇଁ। ଆଉ ଆଉ କାଣା କହେବି ଫ୍ରେଣ୍ଡ, ତାରପରେ ଦେଖନ୍ ମୁଇଁ କେନ୍ଦ୍ରେ ଦେଇଛେଁ ପରା, ଇମାନକେ ଟିକେ ସୁଟିଂ କରିବି ବୋଲିକରି ଭାବଲି, ଇମାନେ ହୁରସନ୍ ନା, ହେଥିର୍ ଲାଗି ଇ ସବୁ ଭିଡ଼ିଓ କରୁଛ ବୋଲିକରି ହୁରସନ୍, ହେଥିର୍ ଲାଗି ଜଷ୍ଟ ଟିକେ ଲାଇଟ୍ ସୁଟିଂ କରିଦେଇଛେଁ। ଆଉ କାଣା କହେବି ମୁଇଁ, ଲୋକେ ଆଣିକି କରଉଛନ୍, ନିଜେ ବି କରୁଛନ୍ ସାଥରେ ମିଶିକରି। ତ ତାରପରେ ବର୍ତନ ପଡ଼ିଥିଲା, ହେ ସାଙ୍ଗେ ବର୍ତନ ଟିକେ ଧୁଆ ପୁଛା କରିଦେଲି। ମାନେ ଦିପହରେ ନେଇ ଧୋଇଥେ ନା କି ନାଇଁ, ଟିକେ ରେଷ୍ଟ ନେଇଗଲି। ତାରପରେ ବର୍ତନ ଟିକେ ଧୁଆ ପୁଛା କରିକି ରଖିଦେମା। ପାଣି କାଞ୍ଜି ଆସୁଥିଲେ ନା କାମ୍ କବାର୍ କରବାର୍ ଲାଗି ମନ୍ ଲାଗ୍ସି, ପାଣି କାଞ୍ଜି ନି ଆସ୍ଲେ କରବାର୍ ଲାଗି ବିଲକୁଲ ବି ମନ୍ ନାଇଁ ଲାଗେ। ତ ହେଟା ଥିଲା ଆଜିର୍ କଥା। ଆଉ କାଣା କହେବି ଆପଣମାନକେ, ବିନି ଯାଇଛେ ଖେଲି, ନି ଆସ୍ବାର୍ ତା ସିଏ। ଆକ୍ଚୁଆଲି ଟିକେ ଖେଲା ବୁଲା କଲେ ହିଁ ଆକ୍ଟିଭ୍ ହେବେ ଛୁଆ ପିଲାମାନେ। ତ ପାଖେ ନା ଖେଲୁଛେ, ତାର୍ ସାଙ୍ଗସାଥି ମାନେ ତ ସତରଘା ଆସୁଥିସନ୍ ଡାକବାର୍ ଲାଗି। ତ ଇମାନେ ଯେତେ ଜଣ ଆଇସିଥିଲେ ଖଟ୍ ବନାବା ବେଲେ, ଯେତେ ଲୋକ୍ ଜମା ହେଇଥିଲେ, ସବକର୍ ଲାଗି ଚାଏ ଟିକେ ବନେଇ ଦଉଛେଁ। ଦୁଧ୍ ନେଇକି ପଳେଇ ଆସିଲେ ହଜବେଣ୍ଡ, ଆଉ କହିଲେ ଚାଏ ଟିକେ ବନେଇକରି ଦେଇଦିଅ ସମସ୍ତଙ୍କେ। ତ ସମସ୍ତଙ୍କେ ଏଇଟା ଛଅଟା କପ୍ରେ ଛଅ କପ୍ ଚା ବନଉଛେଁ। ମୁଇଁ ଚା ବନଉଛେଁ, ଦେଖନ୍, କ୍ଷୀର ବସେଇଦେଲି, ମାନେ ଦୁଧଟା ଗରମ କରବାର୍ ଲାଗି ବସେଇଦେଲି, ଆଉ ଭିଡ଼ିଓଟା ସୁଟିଂ ହଉଛେ କି ନାଇଁ ଚେକ୍ ଚାକ୍ କଲା ଭିତରେ କ୍ଷୀର୍ ଉତରି ଗଲା। ଦେଖନ୍ ଫ୍ରେଣ୍ଡ, ମୋର୍ ଗ୍ୟାସ୍ ଚୁଲା ସାରା ହେଇଯାଇଛେ। ତାରପରେ ଚାଏ ମୋର୍ କମ୍ପ୍ଲିଟ୍ ହେଇଗଲା, ନେଇକରି ଦେଇଦେଲି ସମସ୍ତଙ୍କେ। ଆଉ କାଣା କହେବି ଆପଣମାନକେ, ତ ଆଜିର୍ ଭିଡ଼ିଓଟା ଏତ୍କି ଥିଲାନ, ଆଉ ବେଶୀ ଲମ୍ବା ହେଇଯିବା, ଆଉ କିଛି ନିନ। ମୁଇଁ ରାତିରେ ଭଏସ୍ ଓଭର୍ କରୁଛେଁ। ଆଉ କାଣା କହେବି ଫ୍ରେଣ୍ଡ, ତାରପରେ ଝରକା ଆଡ଼କୁ ଟିକେ ସୁଟିଂ କରିଦେଇଛେଁ। ଦେଖନ୍, କେହି ନାଇଁ ଦେଖବେ ହେ ହିସାବରେ ମୁଇଁ ଟିକେ ସୁଟିଂ କରିଦେଇଛେଁ। କାଣା କହେବି, ମାନେ ହୁରସନ୍ ନା, ହେଥିର୍ ଲାଗି ଟିକେ ଲୁଚିକରି ସୁଟିଂ କରିଦେଇଛେଁ। ଇଟା ସବୁ ଚଲେଇଛନ୍, ଅନ୍ଧାର ହେଇଗଲାନ ଇଆଡ଼େ। ଆଉ ଆନଲେ ଖଟ୍ ଖୁଟା ସେଟ୍ କରିକି ଆନଲେ, ରଖ ବୋଲିକରି କହିଲେ। ଦେଖନ୍, ଆମର୍ ଖଟ୍ ରେଡ଼ି ହେଇଗଲା। ଖଟ୍ ଗୋଟେ ଥିଲେ ସେପାରେଟ୍ ଭଲ୍ ଆଏ।